ହାଏ ଫ୍ରେଣ୍ଡସ୍, ଜୟ ମା ସମଲେଇ, ଜୟ ମା ଦୁର୍ଗା। ଆଜକା ଆମେ ଭିଡିଓଟା ଦେଖମା ଭାଇଜନ୍ତିଆ ବିଷୟଥି। ଆଉ ଭାଇଜନ୍ତିଆ ଥି କାଣା କାଣା ପୂଜା ବିଧି ଅଛି, କେନ୍ତା କରସନ୍, ଚାଲୁନ୍ ଦେଖମା। ତ ଦେଖୁନ୍, ଆମର୍ ଇନୁ କିନି ଖଣ୍ଡା ଦୁହା ଦିନ ପୂଜା କରାଯାଏସି। ଭାଇଜନ୍ତିଆ ଉପାସ ମାନେ ସବୁନୁ ଯେନ୍ ଦିନ ଭାଇଜନ୍ତିଆ ଉପାସ କରସନ୍ କିନି, ତାର୍ ଆଗର୍ ଦିନ ଆମରଟା କରାଯାଏସି, ଦିନକର୍ ଆଗରୁ। ତ ଯାହାର୍ ଯେନୁ ଯେନ୍ ଦିନ କରାଯାଏସି, କମେଣ୍ଟ ଥି ଜନାବେ। ତ ଦେଖୁନ୍, ଯେନ୍ ମାନେ ଉପାସରେ ଥିସନ୍ କିନି, ସେଦିନ 4 ବଜେ ଲିକେ ଯାଏସନ୍। ଏଟା କାଠି ଗାଡ଼ି, ବନ୍ଧ ହଉ କି କେନାଲ ହଉ କି ନଏଦ୍ ହଉ, ଯାହାର୍ ଯେନୁ ଥିବା ହେନକେ ଯାଏସନ୍ ଆଉ କାଠିଟା ଗାଡ଼ସନ୍। ଫୁଲ୍, ଅରୁଆ ଚାଉଲ୍ ଆଉ କାକେର୍ ଆଉ ଅଭାମାର୍ଗ କାଠି ଧରିକିରି ଯାଇଥିସନ୍। ଜଣକର୍ ଚାରଟା ଲେଖା ଅଭାମାର୍ଗ କାଠି ଆଉ କାକେର୍ ଧରିକିରି ଯାଇଥିସନ୍। ଆଉ ଗାଧି ସାରଲେ ଏଇଟା ପୂଜା କରସନ୍। ଆଉ କେନ୍ କେନ୍ ଜାଗା ଥି ଅଗଧୁଆ ପୂଜା କରସନ୍, ତାର୍ ପରେ ଯାଇକିରି ଗାଧସନ୍। ତ ହେନୁ ବନ୍ଧ ଘାଟୁ ଆସି ସାରଲା ପରେ ଏଇଟା ଦେଖୁନ୍, ଆମେ ବାହାରି ବୁହୁରା କରି 7, 7:30 ବଜେ ଲିକେ ଏଇଟା ମା ଦୁର୍ଗାଙ୍କର୍ ଲିକେ ଏଇଟା ଆସିଛୁଁ। ତ ଏଇଟା ଇନୁ ପୂଜା କରାଯାଏସି। ଭାଇଜନ୍ତିଆ ଥି ଯେନ୍ ଏଇଟା ଦୁର୍ଗା ମା'କେ ପୂଜା କରାଯାଏସି ଆଉ ପୁଜନ୍ତିଆ ଥି ଇ ଦୁତିବାହନକେ ପୂଜା କରାଯାଏସି। ତ ଏଇଟା ଦେଖୁନ୍, ଏଇଟା ଦୁର୍ଗା ମା'କେ ପହେଲା ଏଇଟା ଯିଏ ଯେନ୍ ମାଲା ମାନେ ଆନିଥିସନ୍ ବନେଇ କରି, ମନ୍ଦାର ମାଲ୍ ଆଉ ଦହନା ପତରର ମାଲ୍, ସବୁ ଜିନିଷ୍ ଇଟା ମା'କେ ଦିଆଯାଏସି। ପହେଲାନୁ ସେମାନକେ ସଜା ଯାଏସି ଓଢ଼ନି ଦେଇ ଦୁଆ କରି। ଆଉ ଏଇଟା ସମସ୍ତେ ଏଇଟା ଯିଏ ଯିଏ ମାଲା ନେଇଛନ୍, ନଉଛନ୍। ଆଉ ଚାଉଲ୍ ଉଖରି କରି ତାପରେ ଲିଙ୍ଗ୍ ତୁଲା ହେବା। ତ ଏଇଟା ଦେଖୁନ୍, ଦୀପ ମାନେ ସମସ୍ତେ ଜାଲି ଦଉଛନ୍, ତାର୍ ପରେ ଲିଙ୍ଗ୍ ତୁଲା ହେବା। ଆଉ ଇନୁ ଗୀତ୍ ଗୁଆ ହେବା, ତାପରେ ଆଲତି ଦିଆ ହେବା, ପୂଜା ସରବା। ଆଉ ତାର୍ ପରେ ଦିନ୍ ଯାକ ତ ଉପାସ ଥିସନ୍ ବୋଲେ ଇନୁ ଯେନ୍ ପରସାଦ୍ ଟିକେ ଟିକେ ନେଇଥିସନ୍, ସେଟାକେ ଖାଇ କରି ଉପାସକେ ଭାଙ୍ଗସନ୍। ଆଉ ତାର୍ ପରେ ସକାଲ୍ ପାଇଲେ କି ଅନ୍ଧାରୁ ଅନ୍ଧାରୁ ପୁରା ଗାଧି ଯାଏସନ୍। ଆଉ ସେନୁ କିନି ଫେର୍ ହେନ୍ତା ନୂଆଟୁ ଫେର୍ ହେଇ ଜାଗା ଥି କୁଠି ଗାଡ଼ସନ୍ ଆଉ ମାନେ କାଠି ଇଟା କରସନ୍, ସାତ୍ ମୁଠା ବାଏଲ୍ ଦେଇକରି। ଆଉ ସେନୁ ହେଟା ମାନେ ଯେନ୍ ନେଇଥିସନ୍ କାକେଡ଼୍, ଆଉ ଫେର୍ ହେଟା ଡବଲ୍ ହେନ୍ତା କରି କରି ନେଇକରି ଫେର୍ ଗାଡ଼ସନ୍। ଆଉ ତା ହେନୁ ଆସିକରି ତାପରେ ଭାଇମାନକର୍ ଲାଗି ଯେନ୍ କରାଯାଇଥିସି ଉପାସଟା, ତାପରେ ସେମାନକେ ଦୁବ୍କେ ଛିଆଁସନ୍। ତ ଇଟା ଦେଖୁନ୍, ଲିଙ୍ଗ୍ ତୁଲା ହଉଛେ। ଆଉ ସମସ୍ତେ ତ ଯାଇକିରି ହେନ୍ତା ନାଇଁ କରନ୍ ନା, ଝନେ ଇଟା ଲିଙ୍ଗ୍ ତୁଲସି ଆଉ ଇଟା ସମସ୍ତେ ଧରା ଧୁରି ହେଇକିରି ଇଟା ଛିଆଁ ଛୁଇଁ ହେଇକିରି ଇଟା ଧାଡ଼ିକେ ଧାଡ଼ି ଇଟା କରା ହେଇକିରି ଇଟା କରାଯାଏସି ଏନ୍ତା। ଆଉ ଇଟା କରି ସାରଲେ କି ସମସ୍ତେ ଝନେ ଝନେ କରି ଯିବେ ଆଉ ମା'କେ ସିନ୍ଦୁର ମଖାଯିବା, ସବୁ ପୂଜା କରାଯିବା। ଆଉ ସମସ୍ତେ ଏନ୍ତା ପୂଜା କରି ସାରବେ, ବାହ୍ମନ୍ ଯେନ୍ ଗାଇଥିବେ ଗୀତ୍ ସେମାନକେ ବି ଦେବେ। ଆଉ ଇଟା ଆଲତି ହେଲାନ, ଇଟା ଲାଷ୍ଟ ସରିଗଲାନ। ଯଦି ମୋର୍ ଭିଡିଓଟା ଭଲ୍ ଲାଗ୍ବା, ଲାଇକ୍ କରବେ, ସେୟାର କରବେ ଆଉ କମେଣ୍ଟ କରବେ।